ସାରା ଓଡ଼ିଶାନେ ଛୁଆ ଚୋରିକେ ନେଇକରି ଚର୍ଚ୍ଚା ହେଲେ ବଲାଙ୍ଗୀରନେ ଏନ୍ତା କିଛି ଘଟବାର ଆଘନୁ ଅପହରଣକାରୀଙ୍କର ଠାନୁ ବଞ୍ଚି ଯାଇଛନ୍ ଦୁଇଟା ଛୁଆ। ସୋନପୁରନୁ ବଲାଙ୍ଗୀର ତକ୍ ଅପହରଣ ହେଇ ଆସିଥିଲେ, ହେଲେ ବଲାଙ୍ଗୀର ସବ୍ ଡିଭିଜନ ଉପକଣ୍ଠ ରେଲ ଫାଟକ ପାଖୁ ପଲେଇ ଆସିଥିଲେ ଦୁଇ ଛୁଆ। ଘଟଣାର ତଦନ୍ତ କରୁଛେ ପୁଲିସ, ହେଲେ ଜଣା ନାଇଁ ପଡ଼ବାର ଯେ ଚୋର କିଏ। ଥାନା ଭିତରେ ଉଦ୍ଧାର ହେଇଥିବା ସୋନପୁରର ଏ ଦୁହି ପିଲା। ବଲାଙ୍ଗୀର ଟିକ୍ରାପଡ଼ା ପାଖର ବିକ୍ରମ ଛକ ପାଖୁ ଦୁଇ ପିଲାଙ୍କୁ ଉଦ୍ଧାର କରିଥିଲା ପୁଲିସ। ଇ ଦୁଇ ପିଲା ହେଲେ ଅଷ୍ଟମ ଆର୍ ନବମ ଶ୍ରେଣୀର ଛାତ୍ର। ଇମାନଙ୍କର ବୟାନ ଅନୁସାରେ ଆଏଜ୍ ସକାଲୁ ସୋନପୁରର ଗାନ୍ଧୀ ଷ୍ଟାଡିୟମକେ ବ୍ୟାୟାମ କରବାର୍କେ ଯାଇଥିଲେ ଇମାନେ। ଠିକ୍ ସେତ୍କି ବେଲକେ ଷ୍ଟାଡିୟମର ବାଡ଼ା ପଛାଡୁ କିଏ ଗୁଟେ ଢେକଲ ମାରିଥିଲା ଆର୍ ନାକେ କିଛି ଶୁଙ୍ଘେଇ ଦେଇଥିବାର ବେଲକେ ଆର୍ ଜଣଙ୍କର ମୁହୁଁ ବନ୍ଦ କରିକରି ଟେକି ନେଇଥିଲେ ଦୁଇ ଜଣକୁ। ଦୁଇ ଜଣଙ୍କର ହୋଶ ଫିରଲା ବେଲକେ ରେଲ ଫାଟକ ପାଖେ ହାତ ଗୋଡ଼ ବନ୍ଧା ହେଇକରି ପଡ଼ିଥିବାର ଅବସ୍ଥାନେ ନିଜକେ ପାଇଥିଲେ। ଦୁଇ ଜଣ ଯେନ୍ତା ସେନ୍ତା ହିସାବେ ସେନୁ ଦୌଡ଼ି ଦୌଡ଼ି କରି ରେଲ ଲାଇନ ପାର ହେଇକରି ସହର ଭିତରକେ ପଲେଇ ଆସିଥିଲେ। ଟିକେ ଭିତରକେ ଗନୁ ଆର୍ ଲୁକି ପଲା ଲାଗା ଦେଖମା ନଧାମା ବନୁ। ଠିକ୍ ହାଡ଼େ ଦେଖୁଥିନୁ, ଆର୍ ଯେ ଡୁଙ୍ଗିକି ଦେଖୁଥିନୁ ନି, ସାନ୍‌ଟେ ରାସ୍ତା ଲେଖେ ନି କେନି। ଡୁଙ୍ଗିକି ଦେଖୁଥିନୁ ବୋଲେ ଏଥର ପଛାଡୁ ଖାପି ଦେଲା ଆମକୁ, ଆମର କିଛି ଦେଖି ନା ପାରନୁ ଆର୍ ବାକିଟା କିଛି ନା ପାରନୁ। ସେ ଶୁଙ୍ଘିତା ଲାଗି ଯେନ୍ ପୁରା ମୂର୍ଚ୍ଛା ହେଇଯାଏସନ୍, ହେନ୍ତା ମେଡିସିନ୍ ପକେଇଥିବେ। ଆର୍ ସେ ମୂର୍ଚ୍ଛା ହେଇ ସାରିଲା ପରେ ମୁଇଁ ଟିକେ ପକେଇଦେଲେ ବି ମୂର୍ଚ୍ଛା ହେସି ବୋଲେ ଏଟା ଲଡ଼େ ଗଡ଼େ ହେଇକି ପଡ଼ିଗଲି। ତାପରେ ସେଟା କାଣା କରିଥିବେ ଆମେ ନାଇଁ ଜାନି। ସେନ୍ସ ଆସ୍ଲା ବେଲକେ ରେଲୱେ ଟ୍ରାକ୍‌ର ଆର ଫାଲେ, ଇ ଫାଲେ ଇଟା ଅଛେ, ଆର ଫାଲେ ଆମେ ପଡ଼ିଗଲୁ। ପୁଲିସ ପହେଲା ଇମାନଙ୍କୁ ଉଦ୍ଧାର କରିକରି ଦୁହି ନାବାଳକଙ୍କର ବୟାନ ରେକର୍ଡ କରବାର ସାଙ୍ଗେ ସହର ସାରା ଚେକିଂ କରିଥିଲା। ଶେଷେ ଉଦ୍ଧାର ଦୁଇ ପିଲାଙ୍କର କହେବାର ଅନୁସାରେ ଘଟଣା ଜାଗାକେ ପହଞ୍ଚିଥିଲା ବଲାଙ୍ଗୀର ପୁଲିସ। ଦେଖୁନ୍ ଇ ଘରକେ, ଇ ପାଖେ ହାତ ଗୋଡ଼ ବନ୍ଧା ଅବସ୍ଥାନେ ପଡ଼ିଥିଲେ ଇ ଦୁଇ ପିଲା। ଘର ଭିତରେ ଦେବୀ କାଳୀଙ୍କର ସାଙ୍ଗେ ଅଲଗା ଦେବାଦେବୀଙ୍କର ବି ଫଟୋ ଲାଗିଛେ। ସେଆଡ଼େ ଦୁଇ ନାବାଳକ ଉଦ୍ଧାର ହେଇଥିବାର ଲାଗି ଘରର ଲୁକେ ତାଙ୍କର ଉଶାସ ହେଇଥିଲା ବେଲକେ ଘଟଣାର ତନାଘନା ତଦନ୍ତ କରୁଛେ ପୁଲିସ। ଘର୍ ପାଖେ ଫିଲ୍ଡ ଅଛେ, ଖେଲି ଯାଏସନ୍। ଆର୍ 7 ବଜେ ଆଡ଼େ ଘରକେ ପଲେଇ ଆଏସନ୍। ହେଲେ ଆଜି ନାଇଁ ଆସଲେ ଯେତେବେଲେ ଆମେ କିଆଡ଼େ ସାର୍ କେନ୍କେ ଯାଇଥିବେ, କାଏଁ ସେ ଆଖେ ପାଖେ ବଏଲୁ। ତାପରେ ଦେଖୁଁ ଟିକେ ପରେ, ତାପରେ ଯେତେବେଲେ 8, 8:30 ବଜେ ଆଡ଼େ ଫୋନ୍ କଲୁ ତାକୁ, ଫୋନ୍ ଉଠାଲେ, କେନ ଅଛ କାଣା ବଏଲାକେ, ଇଟା ଆମେ ଇଆଡ଼େ ପଲେଇ ଯାଇଛୁ, କେନ୍ତା ହେଲେ ଆମେ ନାଇଁ ଜାନି ପାରଲୁ ବଏଲୁ। ଘରକେ ଫୋନ୍ କଲେ ଯେ ଆମକୁ ଚୋରେ ଆମେ ଧରି ଆନିଛନ୍, କାଣା କରିଛନ୍, ଆଉ ଆମେ ଏଇନା ବଲାଙ୍ଗୀରରେ ଇଟା ବୁଲୁଛନ୍, ଆମେ ଏଇନା ଅଛୁ ବଏଲେ। ଏନ୍ତା ମୁଇଁ ଫେର୍ ଘରକେ ଆସଲି, ଆର୍ ଖବର ଯେନ୍ତା ପାଇଲି ଘରକେ ଆସଲି, ଘରୁ ଫେର୍ ବଲାଙ୍ଗୀର ଆମର ସୋନପୁର ଥାନାକେ ଗଲି ଆର୍ କହେଲି। ଖବର ପାଇଲି ଯେ ଟିକ୍ରାପଡ଼ା ପାଖରେ କିଛି ଲୋକ ଦୁଇ ଜଣ ନାବାଳକ ପିଲାକୁ ଉଦ୍ଧାର କରିଛନ୍ତି। ଖବର ପାଇକି ଆମର PCR team ଗଲେ ଏବଂ ଆମେ ସେମାନଙ୍କୁ ଉଦ୍ଧାର କରିଛୁ। ସେମାନେ ସୋନପୁରର ବୋଲି ଜଣା ପଡ଼ୁଛି। ଆମର ପ୍ରାଥମିକ ତଦନ୍ତ କରୁଛୁ, ସେମାନେ କେଉଁ ପରିପ୍ରେକ୍ଷୀରେ ସୋନପୁରରୁ ଆସିଲେ ବଲାଙ୍ଗୀର ଆଉ କିଭଳି ଭାବରେ ଲୋକମାନଙ୍କ ଦ୍ୱାରା ଉଦ୍ଧାର ହେଲେ। ଆଉ ଆମେ ପ୍ରାଥମିକ ତଦନ୍ତ କଲା ପରେ ସବିଶେଷ ତଥ୍ୟ ଜଣାପଡ଼ିବ। ସାରା ରାଏଜେ ଛୁଆ ଚୁରିର୍ ଅପପ୍ରଚାର ଚାଲିଥିବାର ବେଲକେ ବଲାଙ୍ଗୀରରେ ଘଟିଛେ ଏନ୍ତା ଗୁଟେ ଘଟଣା। ହେଲେ ବର୍ତ୍ତି ଯାଇଛନ୍ ଦୁଇ ଜଣ ନାବାଳକ। ଜଣା ନାଇଁ ପଡ଼ବାର୍ ତଲି ଅପହରଣକାରୀମାନଙ୍କର ଚିତ୍ର ଆର୍ ଚରିତ୍ର। ହେଥିର୍ ଲାଗି ଘଟଣାକେ ଗୁରୁତ୍ୱର ସହ ନେଇଛେ ବଲାଙ୍ଗୀର ପୁଲିସ। ଚାଲିଛେ ତନାଘନା ତଦନ୍ତ।